ଜୁହାର ସବକେ। ସକାଲୁ ଦେଖ ମୁଇଁ କେନ୍ତା ଉଠି ଯାଇଛେଁ। ସରି, ସକାଲୁ ନାଇଁ ସେ, ହେଲା 1 ବାଜଲାନ। ଆଉ ଦେଖ ବର୍ଷା କେନ୍ତା ହଉଛେ ଆମର ଆଡେ, ପୁରା କଲା ମେଘ ହେଇଯାଇଛେ। ଟିଫିନ ନାଇଁ ନା ଆଜି, ଡାଇରେକ୍ଟ 1 ବଜେରେ ଭାତ ଖାଇଲି ନା। ତ ଦେଖଉଛେଁ, ଏଇଟା ଆମର ଡାଲି, ଦାଲ, ଆଉ କାଣା ଏଇଟା ସୋୟାବିନ ଭଜା, ଟମାଟୋ ଚିଟକା ଆଉ ଭାତ। ଦେଖ କେତେ ଭାତ ଖାଉଛେଁ, କାଏଁ ଯେ କି ମୋର ପାଖେ କିଛି ଅଲଗା ନାଇଁ ନା ଖାନା। ଶୋଇବାର ମନ ହଉଥିଲା, ଲେକିନ ଆଜି ମୁଇଁ ନାଇଁ ଶୋଇପାରେ, କାଏଁ ଯେ କି ମୋର ଅଲଗା କାମ ଅଛି। ତ ଫାର୍ଷ୍ଟ ପାନି ଭରସି, କାଏଁ ଯେ କି ମୋର ପାଖେ ବିଲକୁଲ ପାନି ନାଇଁ ନା। ଏକ୍ୱାଗାର୍ଡ ପାଖେ ଯାଇକିନା ଷ୍ଟାଇଲ ମାରବାଟା ତ ମୋର ପକ୍କା ଏ। ଆଉ ମୋର ବ୍ୟାକଗ୍ରାଉଣ୍ଡ ଟିକେ ଦେଖ ନା, କେତେ ଯୁଗାଡ କରିଛେ, ମୋର ବେଡ ଉପରେ ବ୍ୟାକଗ୍ରାଉଣ୍ଡ ବନେଇ ଦେଇଛେ। କାଣା ଆଉ କରବି, ଚାଲ ଟିକେ ଏବେ ରେଡି ହେସି ହେଲା। ମେକଅପ୍ ତ ଦେଖ ନା, ଏତକି ଶସ୍ତା ମେକଅପ୍, ଦୁନିଆରେ ମୁଇଁ ଏକା ଶସ୍ତା ମେକଅପ୍ ଲଗେଇ ଜାନସି, ଏନ୍ତା ଲାଗୁଛେ ମତେ। ଆଉ ମୁଇଁ କେନ୍ତା ଯୁଗାଡୁ କରୁଛେଁ ଦେଖ, ବେଡ କେ ଇଆଡେ ଆନୁଛେଁ, ଫିର ହେଆଡେ ନିଅ, ଏନ୍ତା ହେଇକିନା ହିଁ ମୋର୍ ସୁଟ୍ କରବାକେ ପଡବା। ଦେଖ ମୋର୍ ସୁଟିଂ, ଆଉ ସୁଟ୍ ମଝିରେ କାଣା କାଣା ମୁଇଁ ନାଟ କରସି ସେଟା ବି ଦେଖବ ହେଲା। ସୁଟ୍ ସରଲା ଏବେ, ଏବେ ଟିକେ ନାଚି କରି ଦେଖା ଆମକେ। ନାଇଁ। ଚାଲ ବେ, ବେଶୀ ଷ୍ଟାଇଲ ନି ମାର, ହଁ, ଚାଲ। ନାଚ। ସଙ୍ଗ ମତେ ନି ଆସବାର ପରେ। It's okay. ଏତକି ଥକାରେ ପାନି ଟିକେ ନି ପିଇଲେ ତ ମୁଇଁ ବେହୋସ ହେଇଯିବି। ଆମେ ପଲେଇ ଆସ୍ଲୁ ଜୁଡିଓ, ଦେଖ ଷ୍ଟାଇଲ ମାରି। ସପିଂ ବି କଲୁ ହେଲା, ଛୁଟକୁ ମୁଟକୁ ସପିଂ। ତାପରେ ଭୁକ ଲାଗୁଥିଲା, ମୁଇଁ ଖାଇଗଲି। ଇନ ଯେନ୍ ତରକାରୀ ଦେଖୁଛ କିନୁ, ଇନ ମିର୍ଚା କେ ବାଟିକିନା ପକେଇ ଦେଇଥିଲେ ଯେ ମୋର୍ ତ ସବୁ ଝୋଲ ଏକା ବାହାରିଗଲା। ହେଲେ ପଇସା ଦେଇଛେ ତ ଖାଇବି ଏକା। ଦେଖ ଏଇଟା ଆମେ ଶାଗ ଡାଲ କିଣି ଆସ୍ଛୁ, ଭେରାଇଟି। ଆମର ଆଡେ ତ ହେନ୍ତାଟା ମାନେ ମିଲେ ବି ନାଇଁ, ଲମ୍ବା ଲମ୍ବାଟା କାଣା ହେଇଯିବ। ଛାଡ, ଆମେ ଖାଲି ପୋଟଲ ଆନିକିନା ପଲେଇ ଆସ୍ଲୁ। ସରଲା ମୋର୍ ଭ୍ଲଗ, ବାଏ, ଗୁଡ୍ ନାଇଟ୍।